ଜାତୀୟ ସ୍ତରନେ ଚମକିଲେ ବୌଦ୍ଧ ବଗଡ଼ିଆ ଗାଁର ବହ ପିଙ୍କି ମେହେର। ମେହେର ସାହିର ବହ ପିଙ୍କି Miss Mrs India Diva Beauty କଣ୍ଟେଷ୍ଟନେ ରନର୍ସ ଅପ୍ ହେଇଛନ୍। ଇତାର ଛଡ଼ା ସେ ଇ ପ୍ରତିଯୋଗିତାନେ ବହୁତଟେ ଟାଇଟେଲ ହାସଲ କରିଛନ୍। ନିଜର ମଲିଫୁଲିଆ ହସ ଲାଗି ସେ ପାଇଛନ୍ ବ୍ୟୁଟିଫୁଲ ସ୍ମାଇଲ ଟାଇଟେଲ। ନିଜର ନିଷ୍ଠା ଆରୁ ପରିବାର ସହଯୋଗ ଲାଗି ଇ ସଫଳତା ପାଇଛନ୍ ବୋଲି କହିଛନ୍ ପିଙ୍କି। ଜର୍ଣ୍ଣିଟା ତ ବହୁତ ହାର୍ଡ ଥିଲା, ବିକଜ୍ ବହୁତ ସାରା ମତେ ହାର୍ଡ ୱାର୍କ କରବାର୍ ଲାଗି ପଡ଼ିଛେ ଇ ଜାଗାକେ ପହଞ୍ଚିବାର୍ ଲାଗି। ରାତି ଦିନ ଏକ କରି କରି ମେହନତ କରି କରି ଇ ଜାଗାକେ ପହଞ୍ଚିଛେ। ତାର୍ ସାଙ୍ଗେ ସାଙ୍ଗେ ସମସ୍ତଙ୍କର ସପୋର୍ଟ ବି ଥିଲା, ମୋର୍ ଟିମ୍ର, MMIDର, ଗଡ୍ର, ବାପା ମାର, ସ୍ୱାମୀର, ସମସ୍ତଙ୍କର ସପୋର୍ଟରୁ ମୁଇଁ ଏ ଜାଗାରେ ଆଜି ଅଛେଁ। ଦୁଇଟା ଛୁଆର ମା ପିଙ୍କି ଛୁଆ ବେଲୁ ମଡେଲିଂ କରବାର ମନ କରିଥିଲେ। ହେଲେ ବିହା ହେଲା ପରେ ମଡେଲିଂ କରବା ତାଙ୍କର ଲାଗି ସମ୍ଭବ ନାଇଁ ହେଇପାରଲା। ଘର ଛୁଆ ପିଲା ଜଞ୍ଜାଲନେ ତାଙ୍କର ଦିନ ବିତୁଥିବା ବେଲକେ ଇ ଲକଡାଉନନେ ସେ ସୋସିଆଲ ମିଡିଆନେ କମ୍ପିଟିସନ ବାବଦେ ଜାନବାକେ ପାଏଲେ। ଭର୍ଚୁଆଲି ଇ ଶୋ ହେଉଥିବାନୁ ଇଥିନେ ଭାଗ ନେବା ତାଙ୍କର ଲାଗି ସହଜ ହେଲା। ଆରୁ ତାରପରେ ପିଙ୍କି ନିଜର ସୁନ୍ଦରତା ଆରୁ ବୁଦ୍ଧି ଜରିଆନେ ଗୁଟେ ପରେ ଗୁଟେ ପାହାଚ ଚଢ଼ି ଚାଲଲେ। ଆରୁ ପାଇଲେ ଇଣ୍ଡିଆନ ମିସେସ୍ ଡିଭାର ସେକେଣ୍ଡ ରନର୍ସ ଅପ୍ ତାଜ। ଏଟା ଅନଲାଇନ ହେଇଥିଲା। ଏଥିରେ ବହୁତ ସାରା ରାଉଣ୍ଡ ଥିଲା, ଯେନ୍ତା କି ରେମ୍ପ ୱାକ୍ ରାଉଣ୍ଡ ଥିଲା, କ୍ୱେଶ୍ଚନ ଆନ୍ସର ରାଉଣ୍ଡ ଥିଲା, ତାପରେ ନିଜର ଇଣ୍ଟ୍ରୋଡକ୍ସନ ରାଉଣ୍ଡ ଥିଲା, ଟ୍ୟାଲେଣ୍ଟ ରାଉଣ୍ଡ ଥିଲା। ସବୁନେ କ୍ଲିୟର କରି କରି ଇ ଜାଗାକେ ଆଜି ଅଛେ। ଲାଷ୍ଟ ୱିନ୍ କରବି ବୋଲି କେବେ ବି ଭାବି ନାଇଁ ଥିଲି, ଲେକିନ୍ ଲାଷ୍ଟକେ ୱିନ୍ କଲି। ସେଟା ବହୁତ ଆଜି ଖୁସି ଲାଗୁଛେ। ତ ଆଜକା ଡେଟ୍ରେ ଯେନ୍ ସଫଳତା ମୋର୍ ୱାଇଫ ପାଇଛନ୍ ଇ ଜାଗାରେ, ତ ଫାର୍ଷ୍ଟ ଅଫ୍ ଅଲ୍ ତ ସମସ୍ତଙ୍କର ସପୋର୍ଟ ଦରକାର, ସମସ୍ତଙ୍କର ଆଶୀର୍ବାଦ ଦରକାର। ତ ଫାର୍ଷ୍ଟ ଟାଇମ୍ ବାପା ମାଙ୍କର ସପୋର୍ଟ ଆଣ୍ଡ ଆଶୀର୍ବାଦ ଥିଲା। ତାର ସାଙ୍ଗେ ସାଙ୍ଗେ ମୁଇଁ ବି ମୋର୍ ଦ୍ୱାରା ଯେତ୍କି ସମ୍ଭବ ମୁଇଁ ସପୋର୍ଟ ଆଣ୍ଡ ତାହାକୁ କରିଛେଁ। ଯେତ୍କି ବି ସେମାନେ ଆଜକା ଡେଟ୍ରେ ସଫଲ ହେଇଛନ୍ ଟିକେ, ତାଙ୍କର ସେତ୍କି ମେହନତ, ସେତ୍କି ଡେଡିକେସନ, ସେତ୍କି ହାର୍ଡୱାର୍କ କରିକିରି ଆଜକା ଡେଟ୍ରେ ସଫଲ ହେଇପାରିଛନ୍। ଗାଁ ଇଲାକାନେ ବି ପ୍ରତିଭାର କମି ନାଇଁନ। ନିଜର ଇଚ୍ଛା ଶକ୍ତି ବଲନେ ଜନେ ନିଜର ସପନକେ ସାକାର କରିପାରବା ବୋଲି ପ୍ରମାଣ କରି ଦେଖେଇଛନ୍ ବୌଦ୍ଧର ଇ ସୁନା ବହ। ବୌଦ୍ଧନୁ ସୀତାକାନ୍ତ ସିଂଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍।